କେନ୍ତା ଲାଗ୍ସି? ଧୋକା ଦେଲେ କେନ୍ତା ଲାଗ୍ସି? ଧୋକା ଦେଲେ କେନ୍ତା ଲାଗ୍ସି? मूर्खस्य पञ्च चिह्नानि गर्वी दुर्वचनी तथा। मूर्खस्य पञ्च चिह्नानि गर्वी दुर्वचनी तथा। न दोषे कुलसम्भवा मूर्ख ପରିଷଜା। ଏ ପିଲେ, ମୋର ଭକ୍ତ ପିଲାମାନେ ରେ, ଭଲ୍ ଭଲ୍ ତ, ଭଲ୍ ଭଲ୍ ତ, କୀର୍ତ୍ତନ ଦେଖଲ, କୀର୍ତ୍ତନ ଦେଖଲ। ଏ ବାବୁ, ମୋର୍ ମନୋଜ ଭାଇ ତିନ୍ ପିରିୟଡ଼ ଯେତେବେଲେ ଉଠିକିରି ଗଲେ କି, ହଁ। ଏଖେନ୍ ତୁଇ ତିଖାର ବି କରି ବସଲେନ। ହଁ। ଭାଇ, ତମର ଭାଷା ବି ଏଖେନ୍ ଅଲଗା ଅଲଗା ହେଇ ବସଲାନ। ତମର ଭାଷା ବି ଅଲଗା ହେଇ ବସଲାନ। ଟିପନ, ସିପନ, ଖିପନ, ଲିପନ। ସି ତି ଶିବ। ହଁ, ହଁ। ସି ତି ରାମ ବି ଅଛେ, ଶ୍ରୀ ରାମ। ହଁ, ହଁ। କେନ୍ତା ନାଁ ଟିକେ ପାଇଛେ ଭାବି ଦେ। ଭାବି ଦେଖ। ମନୋଜ, ହଁ। ଖନୋଜ, ମତିବୁ, ମରବୁ, ଜଗମୋହନ। ମନୋଜ, ଖନୋଜ, ମଦ ପିଇବୁ, ମରବୁ, ନନୋଜ। ମହରା ଖାଇବୁ, ଦି ତିନ୍ ଦି ଥନ୍ ଥନ୍ ମହରା ଖାଇବୁ ବଏଲା। ଏ ପିଲା, କାଣା ରେ ବାବୁ କୀର୍ତ୍ତନ ଇଟା ବଂଶୀ ବାଲେ? ମୁଇଁ ଭାବୁଥିଲି ମନୋଜ ବାହାକ ବଢ଼ିଆ କରୁଥିବା କାଁ ବୋଲି। ଆଜ୍ଞା, ହଁ। ଭକ୍ତ ତୁଣ୍ଡ ମହାକୟ ସୂର୍ଯ୍ୟକୋଟି ସମପ୍ରଭା। ହଁ, ହଁ। ଭାଇ, ହଁ। ହେଟା ଆଜ୍ଞା ତୁଇ ତିନ୍ ପାର୍ ଉଠି ଉଠି ଯେନ୍ ପଲଉଥିଲୁ କି ନି? ହଁ, ହଁ। ସେତେବେଲେ ମୁଇଁ କହିଥିଲି, ହଁ। ଯେଟା ମହାମନ୍ତ୍ର, ହଁ। ଶ୍ଲୋକ ନୁହେଁ ସେ। ହଁ, ହଁ। ହେଟା ଶ୍ଲୋକ ନୁହେଁ। ହଁ। ଓମ୍ ଭୂର୍ଭୁବଃ ସ୍ୱଃ ତତ୍ସବିତୁଃ, ହେଟା ବଜା ବୋଇଲେ କେନ୍ତି ବଜାବି ମୁଇଁ ହେଟା? ହଇବ, ଟ୍ରାକ୍ଟରର ଚକା ଟ୍ରାକ୍ଟର ଥି ଲଗାଲେ ଭଲ୍ ଦିଶସି। ହଁ, ହଁ। ହବ ବାବୁ। ପାୱାର ଟିଲର। ଟ୍ରାକ୍ଟରର ଚକା ଟ୍ରାକ୍ଟର ଥି ଲଗାଲେ ସୁଟ୍ କରବା। ହଁ, ହଁ। ବୋଲେରୋ ଚକା ଲଗେଇଦେଲେ କେନ୍ତି ଘିଚବା? କେନ୍ତି ଘିଚବା? ଏନ୍ତା ନି ଚଲେ। ହେଟା ମହାମନ୍ତ୍ର ଏ, ଶ୍ଲୋକ ନୁହେଁ। କାବ୍ବା ହେଇଯିବ। କାବ୍ବା ହେଇଯିବୁ। ଗଣେଶ ତାଣ୍ଡବ ବାଦ୍ୟ ବଜାବୁ ବଏଲି। ହଁ, ହଁ। ଶିବ ତାଣ୍ଡବ ବାଦ୍ୟ ବାଜଲା। ହଁ, ହଁ। ବାହାକ ହେଇଛ ହୋ ଭାଇ। ହଁ, ହଁ, ହଁ। ଏ ପିଲା। ଯେ କହେବୁ କେତେ ଆଉ ଇତାକୁ ବୁଝାବୁ କେତେ? ଇତାକର ଗଣେଶ ଜନ୍ମ ଭାଇ, ଏତ୍କି ଦୁରିଆ ଗାହାକି କେନା ଢିପିଆ ଦଦା ଥିବା ବୋଲିକି ମୋର୍ ଆଉ ସୁରତା ନି। ତାର୍ ଗାନା କେନେ ବଂଶୀ ବାଲେ ଯେନ୍ ଗାଇଦେଲେ, ଯେନ୍ ମ୍ୟୁଜିକ ସେଟିଂଟା କରିକିରି ଗାଇଦେଲ କିନି, ସେଟା ସେ ମା ଗଙ୍ଗେ ଜାନବେ। ହାୟ ତୋର ଆଟିଟ୍ୟୁଡ ଭାଙ୍ଗି ଦେବି ରେ ସଜନୀ, ଯେନ୍ ଦିନୁ ତୁଇ ବି ଖାଇବୁ ରେ ଧୋକା। ପୁରା ଇନୁ ସର୍ବାଙ୍ଗେ ଉଠିକରି ପଲାବ ଦାଦା। ହାୟ ତୋର ଗୀତ ନଚା ଜାନି ପକାବୁ ତୁଇ ବି, ବହି ପତର ପଢ଼ି ଆଇବୁ ଜାନିଥା। ବାବୁରେ, ମୋର୍ ମନୋଜ ଦାଦା, ହଁ। ଯେ ମତେ କହେଲେ ଗାଇଦେଲେ ଗାନା ନି ହୁଏ। ହଁ, ହଁ। ଭାଇ ଗାଇଲେ ଯେକରି କାହା, ହଁ, ହଁ। ଆରେ ବାଦ୍ୟ ବଜାଲେ ଯେକରି ବାହାକ, ତମେ କହୁଛ ବୋଲେ କହୁଛେ। ହଁ, ହଁ। ତମେ କେତେ ଉଷ ଦଉଛ, ହଁ। ଯେ ଗାଇଦେଲେ ଗାହକ ନି ହୁଏ। ହଁ, ହଁ। ହଇ, କାଣେ କଲେ ଗାହକ ହେସି ତିନେ? କାଣେ କଲେ ଗାହକ ହେସି? ନାଚଲେ, ନାଚଲେ ଗାହକ ହେସି। ମୁଇଁ ନାଇଁ ନାଚବାର, ତମେ ନାଇଁ ଦେଖବାର। ତମେ ଯେନ୍ତା ବଜо ଉଦଣ ବାଇ ଲାଗୁଛେ ଭାଇ। ହଁ, ହଁ। ବିଶ୍ୱାସ କର। ହଁ, ହଁ। ଉଦଣ ଦି ଯେନ୍ତା। ହେଟା ଛୁଚା ମୁସଲୁମ ହେ। ପାରାଲିସ୍ ଘିଚି ଦେଇଛେ କାଁ ବୋଲବୁ? ହଁ। ଇ ପରେ କୁଷ୍ଠ ଗୁରୁ ଥି ବି ପାଇବୁ। ହଁ, ହଁ। ଡଁଡ଼ ଥି ବି ପାଇବୁ। ହଁ, ହଁ। ପାଲା ଥି ବି ପାଇବୁ। ହଁ। ହେଲେ ଆମେ କାଥି ଅଛୁ? କାଥି ଅଛୁ? ବିମଲ ନମ୍ବର 1। ହଁ। ଶିବାନୀ। ହଁ। ଆମେ ବସ୍ତା ବୁହିଛୁ ହୋ ଭାଇ। ତମେ ବଜାସ, ଆମେ ବସ୍ତା ବୁହିଛୁ। କୀର୍ତ୍ତନ କରୁଛ। ଏ ବାବୁ, ଆସ। ତମେ କେନେ ଚୁରଉଛ, କେନେ ମାର ଖାଉଛ, କେନେ ଧରା ପଡ଼ିଛ ଟା? ଏ ପିଲେ, କୀର୍ତ୍ତନିଆ ମାରତେ ହଉ, ସଫା ଫାଡ଼ି ଦେଇଛନ୍ ସବୁ, ବୁଝିଲୁ ପିଲେ। କାରେ ପାଲିଆ ପାଲିଆ କିଛି ନୁହଁ। ସବୁ ଆଁ ଫାଡ଼ି ଦେଲେନ। ଏ ବାବୁ, ଆସୁ, ଆସୁ। ଏ ହେବୁ ରେ ହେବୁ। ହେବୁ ରେ ହେବୁ। ହଉଛେ। ଏ ବାବୁ, ଯେତେବେଲେ ବାପଟେ ଥିସି, ହଁ, ସେତେବେଲେ ଛୁଆ ଗୁଟେ ବି ତାର୍ ଥିସି। ହଁ, ହଁ। ଜାନଛୁ କି ନି? ହଁ। ଯେତେବେଲେ ବାପ ବୁଢ଼ା ହେତେ ଯିସି, ହଁ, ହେତେବେଲେ ଛୁଆ ଜୁଆନ ହେତେ ଯିସି। ହଁ, ହଁ। ହେନ୍ତା। ହଁ। ତମେ ବି ଏଖେନ୍ ବୁଢ଼ା ହେତେ ଗଲନ ହୋ। ହଁ, ହଁ। ବୟସଟା ଆମର ଏଖେନ୍ ଉଛଲି ଲାଗୁଛେ। ହଁ, ହଁ। କେନ୍ତା ମାର ପଡ଼ବା। ହଁ, ହଁ। ଆଉ ଇ ବୁଢ଼ାଟା ପରେ କେନେ ଗୁଟେ ଖୁତେ ହଉଛେ। ହଁ, ହଁ। ହବ ବାବୁ। ହଁ, ହଁ। ଇ ବୁଢ଼ାଟା ପରେ କେନେ ଗୁଟେ ଖୁତେ ହଉଛେ। ମଙ୍ଗେଶ। ହେତେ କଣ୍ଟା ଦୁଇଟା ଦରକାର। ଏ ବାବୁ, ଯେ ପ୍ରଶ୍ନ ତାପେ ନିଜେ ତାକର ପ୍ରଶ୍ନ ଜାନିନି। ଯେ ଗଜ ମୂର୍ଖଟା କାଁ ହେଲା ସେମାନେ ଫେର୍ ନି ଜାନି। 3 ନମ୍ବର, 4 ନମ୍ବର ପିରିୟଡ଼ ହବ ଭାଇ। ଯଦି ଜାନିଥିତ ତ ପଚରାଇ ଦେଲେ ପଚରା ଆସୁରେ। ଏ ବେଲା ମନୋରଞ୍ଜନ ସମ୍ବଲପୁରୀ। ବଂଶୀ ବାଲେ ଇନ୍ତା ଖିତାକ ତ୍ରେଗଡ଼ା ଖିତାକ। ହେନ୍ତା ବାଜୁଛେ ଏତେ ବାଦ୍ୟ। ଗାନା ଶୁନ। 1.2 ମିଲିୟନ ବଦନସିବ କଲଜାରେ ଧାଡୁଥିବାର କଥା। ବୁଝଲ? ଏବାର ତିନଟା କେତେ ସଙ୍ଗୀ ଅଛନ୍, ସେନୁ କିଲୋଉଛନ୍ ଯାହାକେ ଯେତେ, ବାପ ରେ ସଙ୍ଗୀ। ଏ ବାବୁ, ଟିକେ ଝଲକ ଦେମା ଅଙ୍କିତ ରାଜ, ଗାନା ମାନେ ଶୁନବେ ନୂଆଟା। ବଂଶୀ ବାଲେ କେନ୍ତି ପଲେଇ ଗଲାନ ସୋର ପାଅ। ଏ ପିଲା। ଆସୁ। ବଦନସିବ, ମୁଇଁ ବଦନସିବ, ବଦନସିବ ତୋର ପ୍ୟାର ଖାତିର। ପ୍ରେମ ମନ୍ଦିରେ ତୋର କରୁଥିଲି ପୂଜା, ଝୁଟି ଚେହେରା ଦେଇଗଲା ସଜା, କନ୍ଦେଇ ବେବଜା। ବଦନସିବ, ମୁଇଁ ବଦନସିବ, ବଦନସିବ ତୋର ପ୍ୟାର ଖାତିର। ଇଟା ସେ ବୁଲୁ ବୁଟିର କ୍ୱାଲିଟି। ମାର ବୁଟି କପାଲ ଫାଟୁ ବୋଲଛେ। ହଁ, ହଁ। ଦାଦାକେ କହିଦେବା ନୂଆ ନୂଆ ଗୀତ ଶୁନବା। ଏ ପିଲେ, ଯେ ଆଜି ଚେତା ପୁରୁଷ ମନକେ କହୁଛେ। କାଁ ବୋଲଛେ? ଯେ ମନ, ଆଜି ମିଛ ମାୟାରେ ମୋର ମୋର ବୋଲୁଛୁ। ଇ ସବୁ ମିଛ ମାୟା ସଂସାରେ। ଇଟା ପରେ, ଏ ବାବୁ, ଇ ପରେ କେ ରୁଡ଼େ ଯାଉଛେ ଯେ ପରେ ଫାଲ ଫାଲ ଉତରି ଯାଉଛେ। ହେ, ବିନକା ରୋଡଟା କେତେ ଥର ପିଚୁ ଠାଲଲେନ ଯେ ପଚରାବ ଖାଲି। ଏ ପିଲା, ଏ ଜାନୁଥିସି, ମନ ଜାନୁଥିସି, ଜାନୁଥିସି, ଇଟା ମାୟା ବୋଲି। ଜାନୁଥିସି, ମନ ଜାନୁଥିସି, ଜାନୁଥିସି, ଇଟା ମାୟା ବୋଲି। କେତେ ବୁଝାମି ରେ ମନ ହେସୁ ଅବୁଝା, ମିଛ ମାୟା ସାରା ଇ ଦୁନିଆ, ହେଲୁ ରେ ଅବୁଝା। ଜାନୁଥିସି, ମନ ଜାନୁଥିସି, ଜାନୁଥିସି, ଇଟା ମାୟା ବୋଲି। ବାବା ଭାଇ, ଖାଲି ବଡ଼ ନାଁ କରିଦେଲେ ନି ହେ। ସବୁ ଜିନିଷରେ ଦେଖି ଖୁସି ଲାଗ୍ସି। ହଁ। ଯେ ଚିନ୍ତା କରବ, ଓହୋ। ତମେ ପହେଲା ତ ହୋ, ହଁ। ବଂଶୀ ବାଲେର ମ୍ୟୁଜିକ ନି ଶୁନି। ହଁ, ହଁ। ତମର ମାନେ ଗୁଟେ ଗାଇଦେଲ। ଓହୋ। ଇନ୍ଦା କି ତାକତ କରା କି ତାକତ, ଇନ୍ଦା। ଚିନ୍ତା କର ଭାଇ, ତମକେ କହେବାର ନୁହେଁ, ଲେକିନ ତମେ ମତେ ଯେତେବେଲେ କହେଲ କି ନି, ହଁ, ହଁ। ସେଥିର୍ଲାଗି ଡୋଜ ପଡୁଛେ। ହଁ, ହଁ। ନିଲେ ମୁଇଁ ଗାହକ କେ ଗାହକ। ହଁ। ମୋର୍ ଦଦା ଜାନିଛନ୍, ହଁ, ହଁ। ଯେ ବିଷୟ କେତେ ଜାନିଛନ୍। ହଁ, ହଁ। ଏ ପିଲା କାଁ ବୋଲଛେ? ଜାନୁଥିସି। ଜାନୁଥିସି, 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 ଇଟା ମାୟା ବୋଲି। ରିହର୍ସାଲ ହେଲେ କରୁଥ। ହୟ ହୋ, ଗୀତ ସୁନ୍ଦର ହେସି ମ୍ୟୁଜିକରେ, ଆରେ ମ୍ୟୁଜିକ ସୁନ୍ଦର ହେସି ଗୀତରେ। ସୁଟି ପିପଲି ଜୁଆନି। ହଁ, ହଁ। ସୁଟି ପିପଲି ଜୁଆନି। ହଁ। ଆଶା ଦିଦି ବଢ଼ିଆ ଲେଖୁଛନ୍ ବୋ। ହଁ। ଓଡ଼ିଆ ଥି ଲେଖୁଛନ୍ କି କାଁ ଥି ଯେ ନି ଜାନବା। ହଁ, ହଁ। କେନ୍ ଗାଁ ଏ ବାବୁ? ଓ। କେନ୍ ଗାଁର ତୁଇ ଆଶା ଦିଦି, ତୋର ଦରମା କେତେ? କେତେ? କେନ୍ ଗାଁର ତୁଇ ଆଶା ଦିଦି, ତୋର ଦରମା କେତେ? କେତେ? କମଲା ପଛନ୍ ଲାଗି ଚବେଇ ଦେବି, ନାଇଁ ଜାନି କେଁ ମତେ? ମତେ। ଇଟା ସେ ଆଶା ଦିଦି ତ? ହଁ, ହଁ। 12.5 ଟଙ୍କା ଦରମା। ଛୁଛା ହେ, ଛୁଛା ହେ। ଏ ଭାଇ, ଗାନା ଗାଅ, ବହୁତ ତଲେ ଅଛ। ଆରେ ବିଷୟ କଥାଟା ଛାଡ଼ି ଦିଅ। ଏ ସମିଆ, ଏ ସମିଆ, ସତେ ଚାଲି ଯିବାନ ରେ, ଗଲେ ରେ, ଥରେ ଗଲେ ରେ, ଆଉ ନାଇଁ ଆସେ ରେ। ସମିଆ, ଏ ସମିଆ, ସତେ ଚାଲି ଯିବାନ ରେ, ଗଲେ ରେ, ଥରେ ଗଲେ ରେ, ଆଉ ନାଇଁ ଆସେ ରେ। ସମିଆ, ସତେ ଚାଲି ଯିବାନ ରେ, ଗଲେ ରେ, ଥରେ ଗଲେ ରେ, ଆଉ ନାଇଁ ଆସେ ରେ। ଜାନୁଥିସି, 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 ଇଟା ମାୟା ବୋଲି ପାନି ନାଚେ। ହଉଛେ। ହଁ? କୀର୍ତ୍ତନ ହଉଛେ ଏଟା ଶିବ। ଦେମା, ସବୁ ଦେମା, ଚିନ୍ତା ନାଇଁ କର। ଏମକେ ଛାଡ଼ି ସବୁ ଏମକେ ଦେମା। ହଁ? ହଉଛେ। ତୁ ଏମିତି ଚାତକ, ମୁଁ ଏମିତି ବରଷା। ଏ ବାବୁ, ତୁ ଏମିତି ବରଷା, ମୁଁ ଏମିତି ଚାତକ, ତୋ ସାଥିରେ ମିଶିଛି ମୋ ଭାଗ୍ୟ ମୋ ଜାତକ। ଏ ଆକାଶ ଯେବେ ରେ ଏ ମାଟିରେ ଲୋଟିବ, ଏ ଅତୁଟ ବନ୍ଧନ ତୁଟିଲେ ତୁଟିବ। ତୁ କହିଲେ ଯାରେ ମତେ ଶୁଭୁଛି ଆ, ତୋ ମନରେ ମୋ ନା, ମୋ ମନରେ ତୋ ନା। ତୁ ଆଖି ମୁଁ ସପନ, ତୁ ପକ୍ଷୀ ମୁଁ ପବନ, ଏଇ ଆଖିରୁ ତତେ କାଢ଼ି ପାରିବିନି ମୁଁ। ଛାତି ଚିରି ଦେଲେ ତୁ ଛାତି ଚିରି ଦେଲେ ତୁ, ଛାତି ଚିରି ଦେଲେ ତୁ, ଛାତି ଚିରି ଦେଲେ ତୁ। ହୟ ଦଦା, ପ୍ରଦୀପ ଦଦା, ଏ ଦଦା, କେତେଟା ଆଉ ଜାନବ ହୋ, କେତେ ଖନେ ଜାନବ? ତମର ସେ ଗଜ ମୁଣ୍ଡଟା ହେଲେ କହେ ତ ଲୋକ୍ ଜାନତେ। ସେ ବାହାର ମହାଶୟ ଫାଟଲା ଫାଟଲା ଟିକେ ଲାଗଲେ ମାତରକେ ଉଠି ପଳଉଛନ୍ ରେ ବାବୁ। ହେଁ? ଟିକେ ସରଲା। ଏ ବାବୁ, ଯେ ବିଷୟ ହେଇଛେ, ହଁ, ଆଜ୍ଞା, ହଁ। ପାର୍ବତୀ କାଣା କରଛନ୍? କାଣା? ମୋଦକ, ହଁ, ତୈଳ, ହଳଦୀରେ ଇଟା ସ୍ନାନ କରୁଛନ୍। ବାସ୍। ଆର୍ ସେନ ଗଣେଶ ଜନ୍ମ ହେଇଛନ୍। ଇଟା ବିଷୟ ଭାଇ। ହଁ, ହଁ। ଇ ବିଷୟ ସର୍ବାନୁ ଶେଷ ଆଜ୍ଞା। ହଁ। ପ୍ରଥମ ଆଜ୍ଞା ଗଣେଶ ତ୍ରେତା ଯୁଗେ କଳି ଯୁଗେ ଜନ୍ମ ଗ୍ରହଣ କରିଥିଲେ କି? ପ୍ରଥମେ ଯେତେବେଲେ ଶିବ ପାର୍ବତୀ ବିବାହ ହେଲା, ହଁ। ସେନେ ଗଣେଶ ପ୍ରଥମେ, ହଁ, ଅଗ୍ରପୂଜ୍ୟ ଭାବରେ ପୂଜା ପାଇଥିଲେ। ହଁ। ଭାଇ, ତମେ ହେତ୍କି ଦୁରିଆ ଗାଁ ନୁହେଁ, ହଁ, ହଁ। ଯେନ୍ଟା ପଢିଛ ସେଟା କହ। ତମକେ ଅତକା କଥା ଜଣା ନାଇନ। ଏ ପିଲା, ଆସ। ଯେତେବେଲେ ବାବୁ ଲେପନ କରିଛନ୍, ହଁ। ଗଣେଶର ଆଜ୍ଞା, ହଁ, ହଁ। ପ୍ରଥମ ନା ଗଣେଶ ଥାଇ ହିଁ ନି। ହଁ। ଯେତେବେଲେ ତାର ମୁଣ୍ଡ କଟିଥିଲା, ହଁ। ମୁଣ୍ଡ ଯୁଡ଼ିଥିଲା, ଗଣେଶ ନାଁ ଦେଇଥିଲେ। ହଁ। ତ ପ୍ରଥମେ ଜନ୍ମ ହେଲା ପାର୍ବତୀ କେଉଁ ନାମରେ ନାମିତ କରିଥିଲେ? ହଁ। ଶକ୍ତି ଅଛେ ବୋଇଲେ ପ୍ଲଟ ଉଠାବ। ହଁ। ଆର୍ ପହଲା କହବ। ଏ ପିଲା, ଏ ମନ ଗଳି ଗଳି ଯା, ଗଳି ଯା, ତୁମକୁ ଯୁବା। ମନ ଗଳି ଗଳି ଯା, ଗଳି ଯା, ତୁମକୁ ଯୁବା। ଶୁନ ଭାଇ ବିଷୟ, ତମର ବିଷୟ କରୁଛ, ମୋରଟା ଧରବାର ତମର କେପାସିଟି ନାଇଁ ନ କାହା। ସତ୍ୟ ଯୁଗେ ଗୁଟେ ଗଣେଶ କହିଥିଲି, ତ୍ରେତୟାରେ ବି ଗୁଟେ ଗଣେଶ ଜନ୍ମ ହେଇଛନ୍, ତାର ନାଁ କାଣେ? ସକାଲ ପାଇଯିବା। ଏ ପିଲା, ଯେ ଏଖେନ୍ ଗଣେଶ ଜନ୍ମ ହେବେ ଇତା କରଥି। ହେଁ? ତ କାଣେ ହେଇଛନ୍ ବାବୁ? ଏ ଅତି ଆନନ୍ଦରେ ସ୍ନାନ କରନ୍ତି ମନ। ଯେ ଅତି ଆନନ୍ଦରେ ପାର୍ବତୀ ସ୍ନାନ କରୁଛନ୍। ହଁ। ଭାଇ, ଯେତେ ଗନେ ବନ ଭ୍ରମଣ କରିବାକେ ଶିବ ଯାଇଛନ୍, ପାର୍ବତୀ ଆଜ୍ଞା ଯେତେବେଲେ ଯେନ୍ ବନଟା କହିଥିଲି ସ୍ୱର୍ଗରୁ ଉତ୍ତମ ବନ, କର୍ଦ୍ଦମ୍ବ ବନରେ ଯେତେବେଲେ ଏକୁଟିଆ ଅଛନ୍, ତାହାକୁ ଏକଲା ଏକଲା ଗଲା, ମା ପାର୍ବତୀ ଚିନ୍ତା କଲେ, ଯଦି ଏଖେନ୍ ମୋର୍ ଇନେ ସନ୍ତାନଟେ ଥିତା, ହଁ। ତ ମୁଇଁ ତାର୍ ସାଙ୍ଗେ, ହଁ, ହଁ। ଟାଇମଟା ବିତାତି। ହଁ। ସେନେ ଚିନ୍ତା କରିଛନ୍ ଭାଇ। କାଣା? ଆର୍ କାଣା କରିଛନ୍? କାଣା କରିଛନ୍? ଦେହରୁ ମଇଳା ଆଣି କରିଛେ ଗଠନ ମନ। ସନ୍ନ୍ୟାସ ଦେଇ ତ କରିଲେ ଯେ ଗଣ। ଆଜ୍ଞା, ଯେତେବେଲେ ଗଣେଶ ଜନ୍ମ ହେସନ୍, ହଁ। ଆମର ମନୁଷ ଭଲିଆ ମୁଣ୍ଡରେ ଜନ୍ମ ଗ୍ରହଣ କରିଥିସନ୍। କାଣା ହେ, ଗାଏମା, ଏଖେନ୍ ଗାଏମା, ଏଠି। अरे मैंने होगा का? ଏ ପିଲା, ହଁ। ଯେତେବେଲେ ମନୁଷ୍ୟ ମୁଣ୍ଡ ସହିତ ଗଣେଶ ଜନ୍ମ ଗ୍ରହଣ କରିଛେ, ବାସ୍। କାଣେ ଜନ୍ମୁନ ସାର୍ ମାତା ପାର୍ବତୀ ଗଣେଶ ନାଁ ଦେଇଥିସନ୍। ପୁରାଣ ପଢ ଭାଇ, ବହୁତ ତଲେ ଅଛ, ବହୁତ କେତନି କେତନି, ଆର୍ ଗଣେଶ ବୋଲଛ। ଆସ୍। କାଏଁ ନା ଥିଲା କହବ? ଆସୁ। ହେଁ? ଏ ପିଲା, ଯେତେବେଲେ ଗଣେଶ ବାବୁ ଜନ୍ମ ଗ୍ରହଣ କରିଛନ୍, ହେଁ? ତ କାଣା ହେଇଛେ ବାବୁ? କାଣା? ଯେତେବେଲେ ପରେ ପାର୍ବତୀ, ତୁଇ ମୋର୍ ବାଟ ଜୁଗବୁ ଯା ବୋଲସୁ। ଏନ୍ତା କଥା ମାନେ କେନ୍ତା ତମେ ଜାନସ ହୋ? ଇ ଟିଭିର କଥା ଦେଖିଛନ୍ ଆଜ୍ଞା? ପୁରାଣ ପ୍ରମାଣ ଅନେକ ଅଛେ। ଏ ପିଲା, କାଣା ହେଇଛେ? କାଣା? ଏ ଆନନ୍ଦରେ ବାଳକ ଯେ ଜନମିଲା ଜାଣ ମନ। ଦ୍ୱାରପାଳରେ ଦ୍ୱାର ଦେଶରେ ଗଣେଶ ଅଛନ୍। ଯେତେବେଲେ ବାବୁ, କାଣେ କରିଛନ୍ ବାବୁ? ଶିବ ଭ୍ରମଣ କରିକରି ଆସିଛନ୍। ହଁ। ଦେଖିଛନ୍ ଯେ ଗୁଟେ ବାଲକଟେ ତାକର ଦ୍ୱାରରେ ଅଛି। ସେ କାଣେ କହୁଛନ୍? ହଁ। ଏ ଛାଡ଼ ହେ ବାଲକ, ମୁଁ ଭିତରକୁ ଯିବି ମନ। ତ ବାଲକ କାଣେ କହୁଛେ? ହଁ। ଏ ଛାଡ଼ିବିନି ମାତା ଆଜ୍ଞା, ଶୁଣ ମୋର ଶୁଣ ମନ। ସେତେବେଲେ ଯୁଦ୍ଧ ହେଇଛେ ଦୁହି ଲୋକର ବାବୁ। ଯେତେବେଲେ ନାଇଁ ଛାଡ଼େ ବୋଲଛନ୍, ଶିବ କ୍ରୋଧିତ ହେଇଛନ୍। ହଁ। ଏବଂ ଗଣେଶ ସହିତ ଯୁଦ୍ଧ ହଉଛେ। ହେ, ଯୁଦ୍ଧରେ ତୁମୁଳ ସଂଗ୍ରାମ ହେଇଛେ। ତ ଯେତେବେଲେ, ହଁ, ଶିବ କ୍ରୋଧିତ ହେଇଛନ୍, ହେ, ତ୍ରିଶୂଳରେ ଗଣେଶଙ୍କ ମୁଣ୍ଡ ଛେଦନ କରିଛନ୍। ଭାଇ, ବିଷୟ ଏତ୍କି ରହେଲା, ପ୍ଲଟ ଉଠାବ ଆର୍ ମୋରେ କହେବ ଯେ ସତ୍ୟ ଯୁଗରେ ଗୁଟେ ଗଣେଶ ଥିଲେ, ତ୍ରେତା ଯୁଗରେ କେନ୍ ଗଣେଶ? ଏ ପିଲା, ଗାନା ଗୁଟେ ଦେମା, କାଣା ହେଇଗଲା, ଦୁଇ ପ୍ରିୟ ଆଶା ପଇସା ମାରିକି ଗଲେ ନ? ବିଲକୁଲ, ବିଲକୁଲ। ବାସ୍। କହ୍ନେଇ କେନ ରହିଗଲା, କେନ ରହିଗଲା? କହ୍ନେଇ କେନ ରହିଗଲା, କେନ ରହିଗଲା? ଗୋପୁର ଛାଡ଼ି ଚାଲିଗଲା ଯେ ଝୁରି ହେଉଥିଲା, ଝୁରି ହେଉଥିଲା। ଗୋପୀ ଗୋପାଲକେ ଚହରା ଦେଇରେ ଛାଡ଼ି ଚାଲିଗଲା, ଛାଡ଼ି ଚାଲିଗଲା। ଯମୁନା କୂଳେ କଦମ ମୂଲେ ବଇଁଶୀ ବଜଉଥିଲା। ଯମୁନା କୂଳେ କଦମ ମୂଲେ ବଇଁଶୀ ବଜଉଥିଲା। ବଇଁଶୀ ସୁରେ କେଡ଼େ ରଙ୍ଗେ ମନକେ ମୋହୁଥିଲା। କାଣା ହେଇଗଲା ସଜନୀକେ, କାଣା ହେଇଗଲା? ଏ ବାବା! କେନ ରହିଗଲା କହ୍ନେଇ? ହଉଛେ ଦାଦା କୀର୍ତ୍ତନ। କାଁ ବୋଲଛେ? ଗୋପୁର ଛାଡ଼ି ଚାଲିଗଲା ଯେ ଝୁରି ହେଉଥିଲା, ଝୁରି ହେଉଥିଲା। ଗୋପୀ ଗୋପାଲକେ ଚହରା ଦେଇରେ ଛାଡ଼ି ଚାଲିଗଲା, ଛାଡ଼ି ଚାଲିଗଲା। ଯମୁନା କୂଳେ କଦମ ମୂଲେ ବଇଁଶୀ ବଜାଉଥିଲା। ଯମୁନା କୂଳେ ବଇଁଶୀ ବଜାଉଥିଲା। ବଇଁଶୀ ସୁରେ କେଡ଼େ ରଙ୍ଗେ ମନକେ ମୋହୁଥିଲା। ବଇଁଶୀ ସୁରେ କେଡ଼େ ରଙ୍ଗେ। ଏ ପିଲେ, କେନ ରହିଗଲା କହ୍ନେଇ, କେନ ରହିଗଲା? କାଣା ହେଇଗଲା ସଜନୀକେ, କାଣା ହେଇଗଲା? ଏ ପିଲେ, ଇଥିର୍ ଚଟନି ଗୁଟେ ଅଛେ। କାଣା ଅଛେ ବାବୁ? ଏ କାହ୍ନୁ କାହ୍ନୁ ବୋଲି ଝୁରେ ଗୋପପୁରୀ କହ୍ନେଇ, ମୋର କହ୍ନେଇ। ତତେ ଟାକି ରହି ଅଛନ୍ କେବେ ଆଏବୁ ବୋଲି। କାହ୍ନୁ କାହ୍ନୁ ବୋଲି ଝୁରେ ଗୋପପୁରୀ କହ୍ନେଇ, ମୋର କହ୍ନେଇ। ଟାକି ରହି ଅଛନ୍ କେବେ ଆଏବୁ ବୋଲି। କାହ୍ନୁ କାହ୍ନୁ ବୋଲି ଝୁରେ ଗୋପପୁରୀ କହ୍ନେଇ, ମୋର କହ୍ନେଇ। ଟାକି ରହି ଅଛନ୍ କେବେ ଆଏବୁ ବୋଲି। କାହ୍ନୁ କାହ୍ନୁ ବୋଲି ଝୁରେ ଗୋପପୁରୀ କହ୍ନେଇ, ମୋର କହ୍ନେଇ। ଟାକି ରହି ଅଛନ୍ କେବେ ଆଏବୁ। କେନ ରହିଗଲା କନେଇ ମୋର୍, କେନ ରହିଗଲା? କାଣା ହେଇଗଲା ସଜନୀକେ, କାଣା ହେଇଗଲା? ଏ ପିଲା, କାଁ ବୋଲଛେ? ଦିନେ ନାଇଁ ଦେଖଲେ ତତେ। ପେପେ ପେପେ। ଖୁଜୁଥିଲା ତତେ ହେରାଇ। ପେପେ ପେପେ। ତୋର କଥା ହେତେ କରି ରେ। ପେପେ ପେପେ। କାନ୍ଦି କାନ୍ଦି ଟାକିଥିସି, କାନ୍ଦି କାନ୍ଦି ଟାକିଥିସି, କାନ୍ଦି କାନ୍ଦି ଟାକିଥିସି। କାନ୍ଦି କାନ୍ଦି, କାନ୍ଦି କାନ୍ଦି ଟାକି, ଯମୁନା କୂଲେ, ରାଧା ମୂଲେ, ବଇଁଶୀ ବଜାଉଥିଲା। ଯମୁନା କୂଲେ, ରାଧା ମୂଲେ, ବଇଁଶୀ ବଜାଉଥିଲା। ବଇଁଶୀ ସୁରେ, କେଳେ ରଙ୍ଗେ, ମନକେ ମୋହୁଥିଲା। ଏ ପିଲେ, ଏମକେ ଜୁଦାଇ ଜୁଦାଇ ତୋର ଜୁଦାଇ ଏ ମୋର ଧନ ରେ, ଦିନ ରାଏତ ମତେ କନ୍ଦଉଛେ। ଯେତେ ଲୁକର୍ ଭିଡ଼େ ଥିଲେ ବି ଏକଲା ଲାଗୁଛେ। କିଲା ରଡ଼ ପାସେ ହେଲେ ବି ନାଇଁ ଶୁଭୁଛେ। ଆଖିର୍ ପାନି ଝରି ଯାଉଛେ। ମରି ଯିମି ଲେଖେ ଲାଗୁଛେ। ଏ ମୋର ଧନ, ଧନ, ଧନ ମାଲି ଧନ ରେ, ମରି ଯିମି ଲେଖେ ଲାଗୁଛେ। ଜୁଦାଇ ଜୁଦାଇ ତୋର ଜୁଦାଇ ଏ ମୋର ଧନ ରେ, ଦିନ ରାଏତ ମତେ କନ୍ଦଉଛେ। ଏ ପିଲା, କାଣା ବୋଲଛେ? କାଣା ହେଇଗଲା ସଜନୀ, ହେଇଗଲା, କାଣା? କେନ ରହିଗଲା କନେଇ ମୋର୍, କେନ ରହିଗଲା? କାଣା ହେଇଗଲା ସଜନୀକେ, କାଣା ହେଇଗଲା? କେନ ରହିଗଲା କନେଇ ମୋର୍, କେନ ରହିଗଲା? କାଣା ହେଇଗଲା ସଜନୀକେ, କାଣା ହେଇଗଲା?